ଆଜ୍ଞା ଜୁହାର। ବଡ଼ା ଦିନୁ ତାରୁ କବିତାଟେ ଲେଖିଛେଁ। ଆରୁ ଆପଣମାନେ ତ ଜାନିଛନ୍, ମୁଇଁ କବିତା ଲେଖ୍ସି, ଆଖେ ପାଖେ ଯାହା ଦେଖ୍ସି, ସେଟାକେ ନେଇକରି ଏକା। ହେନ୍ତା ଏକା ଆମର୍ ସମାଜରେ ଘଟୁଥିବା ଗୁଟେ ଚଲନ୍କେ ନେଇକରି ମୋର୍ ଗୁଟେ କବିତା, କବିତାର ନାଁ ସମାଜର ଚାରିଟା ଲୋକ୍। ଆସନ୍ ଶୁନ୍ମା କବିତା, ସମାଜର ଚାରିଟା ଲୋକ୍। ନିଜର ଦିହେଁ ସାମାଜିକ ପରତ ପିନ୍ଧି, ସବକର କଥାକେ ମୁହୁଥି ଛନ୍ଦି, ପରହର ଖୁସିକେ ବୁନ୍ଧୁ ଛେଦି, ଯାର ମୁହେଁ ହମିଶା ଖୁସିର ଫୁଲ ଫୁଟେ, ହେ ଏକା ଇ ସମାଜର ଚାରିଟା ଲୋକର ଭିତରୁ ଗୁଟେ। ଇ ବୁଆ ଅମକାର ଝି ପରେ ଜିନ୍ସ ପିନ୍ଧସି, ଦେଖ ତ ବୁଲି କିନ୍ଦ୍ରି ରାତି ଫିରସି, ଏର୍ରାକର ସାଙ୍ଗେ ପରେ ବୁଆ ହମିଶା ବୁଲସି, ଯାର ଟୁଣେ ଏନ୍ତା କଥା ଉପର ତଲ ହମିଶା ଛୁଟେ, ହେ ଏକା ଇ ସମାଜର ଚାରିଟା ଲୋକର ଭିତରୁ ଗୁଟେ। ଅମକାର ପୋ ବଢ଼ଲେ ଆଗକେ, ତାର ବୁଆ ସାମନେ ଖୁସି ଛଲକେ, ମାତର ମନ ଭିତରୁ ଦ ଦ ହେଇ ଅଙ୍ଗ୍ରା ଜଲେ। ଏନ୍ତା କପଟି ଗୁଣ ବାହାରେ ଯାର ଟୁଣ ବାଟେ, ହେ ଏକା ଇ ସମାଜର ଚାରିଟା ଲୋକର ଭିତରୁ ଗୁଟେ। ସଂଘର୍ଷ ବେଲକେ କଥାର ବିଷକେ ଢାଲି, ଗୋଡ଼ ଘିଚି କରି ଟେର୍ରା ତାଲି, ମାତର ସଫଲ ହେଲେ ଫୁଲର ମାଲି। ଏନ୍ତା ପରକୁତି ଯାର ଦେହେଁ ହମିଶା ନରଦେ, ହେ ଏକା ଇ ସମାଜର ଚାରିଟା ଲୋକର ଭିତରୁ ଗୁଟେ। ଅମକା ଢିମକା ବୁରୁଗୁଣ ଫଲନା, ଭଲକେ ମନ୍ଦାର ମନ୍ଦ ଧରି କରି କେଥନି ଛଲନା। ଇତାର ପୋକେ ହେତାର ସାଙ୍ଗେ ଆର୍ ହେତାର ଝିକେ ଇତାର ତୁଲନା। ଏନ୍ତା ଭୁରକୁଟି କରି କରି ଯାର ଦିନଟା କଟେ, ହେ ଏକା ଇ ସମାଜର ଚାରିଟା ଲୋକର ଭିତରୁ ଗୁଟେ। ହେଲେ ଇ ଚାରିଟା ଲୋକର ପୋ କି ଝି ତ ଜରୁର ଥିବା। ଏଛେନ୍ ନେନ କାଁ ହେଲା, ଆଗକେ ତ ସିଓର ହେବା। ତେତକର ଇ ଚାର ଲୋକ ଲାଗି ଫେର ବତିଶ ଉଜୁର ହେବା। କିନ୍ଦ୍ରି ମଲ୍ଲି ତାକର ଗୁଡ଼େ କଣ୍ଟା ଗପ୍ପା। ଚାଲ, ଏନ୍ତା ବତରେ ମୁଲହୁ ଚାର ଲୋକକୁ ଉଖରେଇ ଦେମା, ପହିଲେ ନିଜେ ସୁଧରି ଗୁଟ ଗୁଟ କରି ହେ ଚାରକେ ସୁଧରେଇ ଦେମା। ଇଟା ଥିଲା ଆଜ୍ଞା ଗୁଟେ ଛୋଟ କବିତା। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବେଲେ ଆପଣମାନଙ୍କର ସମାଜରେ ରହୁଥିବା ଲୋକମାନଙ୍କର ଠାନେ ସେୟାର କରବାର୍ ଲାଗି ନାଇଁ ଭୁଲବେ। ରହିଲି, ଜୁହାର।